ସମଲେଇ, ଜୟ ଜଗନ୍ନାଥ। ଆପଣମାନକେ ମୋର୍ ସାଇରାମ ସମ୍ବଲପୁରୀ କଲେକ୍ସନରେ ଫିର୍ ଥରେ ସ୍ୱାଗତ ଜଣାଉଛେଁ। ମୁଇଁ ନେଇକିନା ଆସିଛେଁ ଲୋ ପ୍ରାଇସ୍‌ର କିଛି ଶାଢ଼ୀ। ଚାଲୁନ୍ ଦେଖମା। ଚାଲୁନ୍ ଦେଖମା ଆଜିର ପହଲା କଲେକ୍ସନ, ଯେନ୍ଟା କି ସୁମତି ଆଉ ରେଡ୍ କଲରରେ ଅଛେ, ପରଭା ଡିଜାଇନରେ। ଦେଖୁନ୍ ତାର୍ ଆଞ୍ଚଲଟା କେତେ ସୁନ୍ଦର କାମ ହେଇଛେ। ଇଥି ବି ବ୍ଲାଉଜ ପିସ୍ ଆସି ଯାଉଛେ, ମଝି ମଝିରେ ଲହରୀ କାମ ହେଇଛେ। ତାର୍ ବଡି ସାଇଡ୍‌ର ୱାର୍କକେ ଦେଖମା। ତାର୍ ବଡି ସାଇଡ୍‌ର ୱାର୍କକେ ଦେଖୁନ୍, କେନ୍ତା ପରଭା ଡିଜାଇନରେ ହେଇଛେ, ମଝିରେ ଟେରାକୋଟା ମାନେ ନୃତ୍ୟ କରୁଛନ୍। ବର୍ଡରଟା ବି ରେଡ୍‌ରେ ଅଛେ, ରୁଦ୍ରାକ୍ଷ ବର୍ଡର, କେତେ ସୁନ୍ଦର ଲାଗୁଛେ। ଇଥିର୍ ପ୍ରାଇସ୍‌ଟା ହଉଛେ 3200। ଗୁଟେ କଲେକ୍ସନ ଦେଖମା, ଯେନ୍ଟା କି ମେରୁନ୍ ଆଉ ରେଡ୍‌ରେ ଅଛେ। ଦେଖୁନ୍ ତାର୍ ଆଞ୍ଚଲଟା କେତେ ସୁନ୍ଦର ଲାଗୁଛେ। ଏଥି ବି ବ୍ଲାଉଜ ପିସ୍ ଆସି ଯାଉଛେ। ତାର୍ ବଡି ସାଇଡ୍‌ର ୱାର୍କକେ ଦେଖମା। ତାର୍ ବଡି ସାଇଡ୍‌ର ୱାର୍କକେ ଦେଖୁନ୍, କେତେ ସୁନ୍ଦର କାମ ହେଇଛେ। ମୟୂର ଡିଜାଇନ ହେଇଛେ, ଉପରେ ବି ଫୁଲ ଫୁଲ ବାଗି ମୟୂର ମାନେ ହେଇଛେ। ଧଡ଼ିଟା ରେଡ୍ ବର୍ଡରରେ ଆସି ଯାଉଛେ। ଇଥିର୍ ପ୍ରାଇସ୍‌ଟା ହଉଛେ 3500। ଆଉ ଗୁଟେ କଲେକ୍ସନ ଦେଖମା। ଇଟା ବି ମେରୁନ୍ ଆଉ ମେରୁନ୍ ରେଡ୍‌ର କଲର କମ୍ବିନେସନ। ତାର୍ ଆଞ୍ଚଲ ପୋର୍ସନକେ ଦେଖୁନ୍, କେତେ ସୁନ୍ଦର ଲାଗୁଛେ ଯେ। ଆଞ୍ଚଲଟା କେତେ ବଢ଼ିଆ ପ୍ରଜାପତି ଡିଜାଇନରେ ହେଇଛେ, ମଝିରେ ଝୁଟି ଝୁଟି ଡିଜାଇନ ହେଇଛେ। ଇଥି ବି ବ୍ଲାଉଜ ପିସ୍ ଆସି ଯାଉଛେ। ଇଥିର୍ ବଡି ସାଇଡ୍‌ର ୱାର୍କକେ ଦେଖମା। ତାର୍ ବଡି ସାଇଡ୍‌ର ୱାର୍କକେ ଦେଖୁନ୍, କେନ୍ତା ସୁନ୍ଦର ଦିଶୁଛେ। ମୟୂର ଡିଜାଇନ ହେଇଛେ, ପ୍ରଜାପତି ଡିଜାଇନ ବାଗି ହେଇଛେ, ମଝିରେ ଟେରାକୋଟା ମାନେ ନୃତ୍ୟ କରୁଛନ୍। ଇଥିର୍ ପ୍ରାଇସ୍‌ଟା ହଉଛେ 3500। ଦେଖମା, ଯେନ୍ଟା କି ଶଙ୍ଖ ଡିଜାଇନରେ ହେଇଛେ, କେତେ ସୁନ୍ଦର ଲାଗୁଛେ ଯେ। ଇଟା ବି ରେଡ୍ ଆଉ କଫିର କଲର କମ୍ବିନେସନ। ଦେଖୁନ୍ ତାର୍ ବଡି ସାଇଡ୍‌ର ୱାର୍କକେ ପହଲା ଦେଖିନେମା। ଦେଖୁନ୍ ତାର୍ ବଡି ସାଇଡ୍‌ର ୱାର୍କକେ କେତେ ସୁନ୍ଦର ହେଇଛେ, କେନ୍ତା ଶଙ୍ଖ ଡିଜାଇନ ହେଇଛେ, ମଝିରେ ଝୁଟି ଅଛେ, ରେଡ୍ ବର୍ଡରରେ ରୁଦ୍ରାକ୍ଷ ବର୍ଡର ଆସି ଯାଉଛେ। ତାର୍ ଆଞ୍ଚଲକେ ଦେଖିନେମା। ଆଞ୍ଚଲଟା ଦେଖୁନ୍ କେତେ ସୁନ୍ଦର କାମ ହେଇଛେ, ଇଟା ବି ପ୍ରଜାପତି ଡିଜାଇନରେ ଆସି ଯାଉଛେ। ଇଥି ବ୍ଲାଉଜ ପିସ୍ ମିଲିଯିବା। ଇଥିର୍ ବି ପ୍ରାଇସ୍‌ଟା ହଉଛେ 3500। ଆଉ ଗୁଟେ ନୂଆ କଲେକ୍ସନ ଦେଖମା। ଦେଖୁନ୍, ବ୍ଲାକ୍ ଉପରେ ୟେଲୋ କାମ ହେଇଛେ, ରେଡ୍ ହେଇଛେ, କେତେ ସୁନ୍ଦର ଲାଗୁଛେ ଯେ, ପତର ଡିଜାଇନ ହେଇଛେ। ତାର୍ ଆଞ୍ଚଲକେ ଦେଖିନେମା। ଆଞ୍ଚଲଟା ଦେଖୁନ୍, ପାଟ ବର୍ଡର, ପାଟ ଡିଜାଇନ ହେଇଛେ, କେତେ ସୁନ୍ଦର ଲାଗୁଛେ। ଇଥି ବି ଆପଣମାନକେ ବ୍ଲାଉଜ ପିସ୍ ମିଲି ଯାଉଛେ। ତାର୍ ବଡି ସାଇଡ୍‌ର ୱାର୍କକେ ଦେଖମା। ତାର୍ ବଡି ସାଇଡ୍‌ର ୱାର୍କକେ ଦେଖୁନ୍, କେତେ ସୁନ୍ଦର ପତର ଡିଜାଇନ ହେଇଛେ, ତଲେ ମୟୂର ହେଇଛେ, ଉପର ପତର ବାଗିଟା ମୟୂର ପଙ୍ଖ ବାଗି ଦିଖୁଛେ, ରେଡ୍ ବର୍ଡରରେ ଅଛେ, ରୁଦ୍ରାକ୍ଷ ବର୍ଡର, କେତେ ସୁନ୍ଦର ଲାଗୁଛେ। ଇଥିର୍ ପ୍ରାଇସ୍‌ଟା ହଉଛେ 3700। ନୂଆ କଲେକ୍ସନ ଦେଖମା। କଫି ଆଉ ଗ୍ରୀନର କଲର କମ୍ବିନେସନ। ଦେଖୁନ୍, ତାର୍ ଆଞ୍ଚଲଟା କେତେ ସୁନ୍ଦର ଲାଗୁଛେ ଯେ। ଦେଖୁନ୍, ତାର୍ ଆଞ୍ଚଲଟା କେତେ ସୁନ୍ଦର ଲାଗୁଛେ। ପୁରା ମଝିରେ ପ୍ରଜାପତି ଛୋଟ ଛୋଟ ଡିଜାଇନ ହେଇଛେ। ଇନ ଲହରୀ କାମ ବାଗି ପଡ଼ିଛେ। ତାର୍ ବଡି ସାଇଡ୍‌ର ୱାର୍କକେ ଦେଖମା। ତାର୍ ବଡି ସାଇଡ୍‌ର ୱାର୍କକେ ଦେଖୁନ୍, ପଦମ ଫୁଲ ଡିଜାଇନରେ ହେଇଛେ। ପୁରା ମଝିରେ ଫୁଲ ଗୁଟେ ଗୁଟେ ଫୁଟିଛେ। ଧଡ଼ିଟା ବି ଗ୍ରୀନରେ ଅଛେ, କେତେ ସୁନ୍ଦର ଲାଗୁଛେ। ଇଥିର୍ ପ୍ରାଇସ୍‌ଟା ହଉଛେ 3800 ଟଙ୍କା। ଆଉ ଗୁଟେ ନୂଆ କଲେକ୍ସନ ଦେଖମା। ଦେଖୁନ୍, ମେରୁନ୍ ଆଉ ବ୍ଲାକ୍ ଆଉ ହ୍ୱାଇଟ୍‌ର କଲର କମ୍ବିନେସନ। ଆର୍ ଆଁଚଲ୍‌କେ ଦେଖିନଉନ୍, ଆଁଚଲ୍‌ଟା କେତେ ସୁନ୍ଦର୍ ଲାଗୁଛେ ଯେ। ଦେଖୁନ୍, କେତେ ବଡ଼୍ ମୟୂର ହେଇଛେ, ଚାର୍ଟା ମୟୂର ଠିକ୍ରି ଡିଜାଇନ୍ ହେଇଛେ। ଇଥି ବି ବ୍ଲାଉଜ ପିସ୍ ଆସି ଯାଉଛେ। ତାର ବଡି ସାଇଡ୍‌ର ୱାର୍କକେ ଦେଖମା। ତାର ବଡି ସାଇଡ୍‌ର ୱାର୍କକେ ଦେଖୁନ୍, କେନ୍ତା ଠିକରି ଠିକରି ଡିଜାଇନ ହେଇଛେ। ମଝିରେ ଫୁଲ୍ ଗୁଟେ ଗୁଟେ ଅଛେ, ଧଡ଼ିଟା ବି ପାଟ ଧଡ଼ି ବାଗିର ହେଇଛେ। ଇଥିର ପ୍ରାଇସଟା ହଉଛେ 3800। ହଁ। ଆଉ ଗୁଟେ ନୂଆ କଲେକ୍ସନ ଦେଖମା, ମେହେନ୍ଦି ଆଉ କଫିର। ତାର ଆଁଚଲକେ ଦେଖୁନ୍, କେତେ ସୁନ୍ଦର ଲାଗୁଛେ ଯେ, ପୁରା ମଝିରେ ଲହରୀ କାମ ଡିଜାଇନ ହେଇଛେ, ଫୁଲ୍ ଗୁଟେ ଗୁଟେ ଫୁଟିଛେ। ଇନ ବ୍ଲାଉଜ ପିସ୍ ଆସି ଯାଉଛେ। ଏଥିର ବଡି ସାଇଡ୍‌ର ୱାର୍କକେ ଦେଖମା। ତାର ବଡି ସାଇଡ୍‌ର ୱାର୍କକେ ଦେଖୁନ୍, ଟେରାକୋଟା ଡିଜାଇନ ହେଇଛେ, କଫି ଉପରେ ମେହେନ୍ଦି ଆଉ ହ୍ୱାଇଟ୍‌ର କାମ ହେଇଛେ, କେତେ ସୁନ୍ଦର ଲାଗୁଛେ। ଇଟା ଲାଇଟ୍ ପଡ଼ଲେ ଆଉ ଡାଜଲିଂ ଆସବା। ଇଥିର ପ୍ରାଇସଟା ହଉଛେ 3800। ଆଉ ଗୁଟେ କଲେକ୍ସନ ଦେଖମା, ଅରେଞ୍ଜ ଆଉ ବ୍ଲାକ୍‌ର। ଆଉ ଗୁଟେ କଲେକ୍ସନ ଦେଖମା, ଅରେଞ୍ଜ ଆଉ ବ୍ଲାକ୍‌ର। ଦେଖୁନ୍ ତାର ଆଁଚଲଟା, ଆଁଚଲଟା କେତେ ସୁନ୍ଦର ହେଇଛେ। ଦେଖୁନ୍, ଆଁଚଲଟା କେତେ ସୁନ୍ଦର ହେଇଛେ, ଫୁଲ୍ ବାଗି ଡିଜାଇନ ହେଇଛେ। ବକ୍ସ ଭିତରେ ଧଡ଼ିଟା ବି ରୁଦ୍ରାକ୍ଷ ଧଡ଼ି ହେଇଛେ। ଇଥି ବି ଆପଣକେ ବ୍ଲାଉଜ ପିସ୍ ମିଲି ଯାଉଛେ। ତାର ବଡି ସାଇଡ୍‌ର ୱାର୍କକେ ଦେଖିନେମା। ୱାର୍କକେ ଦେଖିନେମା, ଅରେଞ୍ଜ ଆଉ ବ୍ଲାକ୍‌ର କଲର କମ୍ବିନେସନ କେତେ ସୁନ୍ଦର ଲାଗୁଛେ ଯେ। ମଝିରେ ବକ୍ସ ଡିଜାଇନରେ ଟେରାକୋଟା ମାନେ ଠିଆ ହେଇଛନ୍। ଇଥିର ପ୍ରାଇସଟା ହଉଛେ 3800। ଆଉ ଗୁଟେ ନୂଆ କଲେକ୍ସନ ଦେଖମା, ବ୍ଲୁ ଆଉ ଗ୍ରୀନର କଲର କମ୍ବିନେସନ। ବ୍ଲୁ ଆଉ ଗ୍ରୀନର କଲର କମ୍ବିନେସନ ଦେଖୁନ୍, ତାର ଆଁଚଲଟା ଦେଖୁନ୍, କେତେ ସୁନ୍ଦର କାମ ହେଇଛେ ଯେ। ଇ ସବୁ ଶାଢ଼ୀରେ ବ୍ଲାଉଜ ପିସ୍ ଆପଣମାନକୁ ମିଲିଯିବା। ମଝିରେ କେନ୍ତା ଲହରୀ କାମ ହେଇଛେ। ତାର ବଡି ସାଇଡ୍‌ର ୱାର୍କକେ ଦେଖମା। ତାର ବଡି ସାଇଡ୍‌ର ୱାର୍କକେ ଦେଖୁନ୍, କେନ୍ତା ମୟୂର ମାନେ ଠିଆ ହେଇଛନ୍ ଯେ। ତାର ଧଡ଼ିଟା ବି ରୁଦ୍ରାକ୍ଷ ଧଡ଼ି ହେଇଛେ। ଇଥିର ପ୍ରାଇସଟା ହଉଛେ 4000। ଆମର ନୂଆ କଲେକ୍ସନ ଦେଖମା। ଦେଖୁନ୍, ଦେଖୁନ୍ ତାର ଆଁଚଲକେ, ଆଁଚଲଟା ପୁରା ବଡି ସାଙ୍ଗେ ମ୍ୟାଚ୍ କରିକିନା ବନା ହେଇଛେ। କେତେ ସୁନ୍ଦର ଲାଗୁଛେ ଯେ। ତାର ଆଁଚଲଟା କେନ୍ତା ପୁରା ବକ୍ସ ପ୍ୟାଟର୍ନରେ ହେଇଛେ, ମଝିରେ ସପ୍ଟା ଗୁଟେ ଗୁଟେ ଡିଜାଇନ ହେଇଛେ। ଏଥି ବି ଆପଣମାନକୁ ବ୍ଲାଉଜ ପିସ୍ ମିଲି ଯାଉଛେ। ତାର ବଡି ସାଇଡ୍‌ର ୱାର୍କକେ ଦେଖିନେମା। ତାର ବଡି ସାଇଡ୍‌ର ୱାର୍କକେ ଦେଖୁନ୍, କେତେ ସୁନ୍ଦର କାମ ହେଇଛେ। କେନ୍ତା ଠିକଡ଼ି ଠିକଡ଼ି ଡିଜାଇନ ହେଇଛେ, ମଝିରେ ଗୋଲ ଗୋଲ ଗୁଟେ ଗୁଟେ ଅଛେ। ଏଥିର ବି ପ୍ରାଇସଟା ହଉଛେ 4000। କଲେକ୍ସନ ଦେଖମା, କଫି ଆଉ ମେହେନ୍ଦିର। କେତେ ସୁନ୍ଦର ଦିଶୁଛେ ଯେ ଶାଢ଼ୀଟା। ଦେଖୁନ୍, ପ୍ରଜାପତି ଡିଜାଇନ ଉପରେ ହେଇଛେ। ତାର ଆଁଚଲକେ ଦେଖିନେମା ପହଲା। ଦେଖୁନ୍, ଏଥିର ଆଁଚଲଟା କେତେ ସୁନ୍ଦର କାମ ହେଇଛେ। ଇନ ପ୍ରଜାପତି ଡିଜାଇନ ହେଇଛେ, ଇନ ଚକ୍ର ଡିଜାଇନ ହେଇଛେ, ଇନ ମାଛ ମାନେ ବି ଅଛେ। ଏଥି ବି ଆପଣମାନକେ ବ୍ଲାଉଜ ପିସ୍ ମିଲି ଯାଉଛେ। ଏଥିର ବଡି ସାଇଡ୍‌ର ୱାର୍କକେ ଦେଖମା। ତାର ବଡି ସାଇଡ୍‌ର ୱାର୍କକେ ଦେଖୁନ୍, କେତେ ସୁନ୍ଦର ଗୁଲାପ ଫୁଲ ଡିଜାଇନ ହେଇଛେ, ମୟୂରର କାମ ହେଇଛେ, ଟେରାକୋଟା ମାନେ ନୃତ୍ୟ ହିଁ କରୁଛନ୍। ଧଡ଼ିଟା ବି ରୁଦ୍ରାକ୍ଷ ବର୍ଡରରେ ଅଛେ, ଇନ କୁମ୍ଭ ଡିଜାଇନ ହେଇଛେ। ଏଥିର ବି ପ୍ରାଇସଟା ହଉଛେ 4000। ଆଉ ଗୁଟେ ନୂଆ କଲେକ୍ସନ ଦେଖମା, ୟେଲୋ ଆଉ ବ୍ଲୁର କଲର କମ୍ବିନେସନ ଆଉ ମେହେନ୍ଦିର। ଦେଖୁନ୍, ତାର ଆଁଚଲର ୱାର୍କକେ ଦେଖୁନ୍, କେତେ ସୁନ୍ଦର କାମ ହେଇଛେ ଯେ। ଏଥି ବି ବ୍ଲାଉଜ ପିସ୍ ଆସି ଯାଉଛେ। ତାର ବଡି ସାଇଡ୍‌ର ୱାର୍କକେ ଦେଖିନେମା। ତାର ବଡି ସାଇଡ୍‌ର ୱାର୍କକେ ଦେଖୁନ୍, କେତେ ସୁନ୍ଦର କାମ ହେଇଛେ। ମେହେନ୍ଦିର ଧଡ଼ି ହେଇଛେ, ୟେଲୋ ୟେଲୋ ବକ୍ସ ପ୍ୟାଟର୍ନରେ ହେଇଛେ, କେତେ ସୁନ୍ଦର ଲାଗୁଛେ ଯେ। ଏଥିର ବି ପ୍ରାଇସଟା ହଉଛେ 4000। ଆମର ଭିଡିଓର ଆଜି ଲାଷ୍ଟ ଶାଢ଼ୀ ଦେଖମା। ଆମର ଭିଡିଓର ଆଜି ଲାଷ୍ଟ ଶାଢ଼ୀ ଦେଖମା, ଅରେଞ୍ଜ ଆଉ ମେରୁନର କଲର କମ୍ବିନେସନ। ଦେଖୁନ୍, ତାର୍ ଆଞ୍ଚଲଟା ତାର୍ ବଡି ସାଙ୍ଗେ ମିକ୍ସ କରିକିନା କରାହେଇଛେ। ଆଞ୍ଚଲ ଆଉ ବଡିର ପୁରା ସେମ୍ କାମ୍ ହେଇଛେ, ବାକି କଲର୍ ଅଲଗା ଅଛେ। କେତେ ସୁନ୍ଦର ଲାଗୁଛେ ଯେ। ଏଥି ବି ଆପଣମାନକେ ବ୍ଲାଉଜ ପିସ୍ ମିଲି ଯାଉଛେ। ତାର୍ ବଡି ସାଇଡ୍‌ର ୱାର୍କକେ ଦେଖମା। ତାର୍ ବଡି ସାଇଡ୍‌ର ୱାର୍କକେ ଦେଖୁନ୍, କେତେ ସୁନ୍ଦର କାମ୍ ହେଇଛେ। ଏଇଟା 3D ପ୍ୟାଟର୍ନରେ ହେଇଛେ। ଏଇଟା ପିନ୍ଧିଲେ ବହୁତ ଲାଇଟିଂ ଆସବା। ଏଥିର୍ ବି ପ୍ରାଇସଟା ହଉଛେ 4000। ଆମର୍ ଭିଡିଓର ଶାଢ଼ୀମାନେ ଦେଖଲେ, କେନ୍ତା ଲାଗଲା କମେଣ୍ଟ ଦ୍ୱାରା ଜଣାବେ। ଭଲ୍ ଲାଗିଥିଲେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବାର୍‌କେ ନାଇଁ ଭୁଲବେ। ଯଦି ଆଭେଲେବୁଲ୍ ଥିବା ଫୋନ୍ ପେ କରବେ, ଆଡ୍ରେସ୍ ଦେବେ, ଆମେ ପୋଷ୍ଟରେ ପଠାମୁ, କିଛି ବି ଅସୁବିଧା ନାଇଁ ହୁଏ। ଆଜି ଲାଗି ଏତ୍କି। ଜୁହାର, ଜୟ ମା ସମଲେଇ।